ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଅନଲାଇନ୍ଟା ତ ଅଲରେଡ଼ି ଷ୍ଟାର୍ଟ ହେଇ ସାରଲାନ। ଆଉ ଅନଲାଇନ୍ ଷ୍ଟାର୍ଟ ହେଲା ପରେ ବି ଦେଖନ୍, ଆପଣମାନେ ଯେତେ ବି CSC centre ଆଜ୍ଞାମାନେ ଅଛନ୍, ନିହାତି ଆପଣମାନେ ଟିକେ ଭିଡ଼ିଓକେ ଟିକେ ଧ୍ୟାନ ଦେଇକରି ଶୁଣନ୍। ଆର୍ ଯେତ୍କି ବି ଚାଷୀ ଭାଇମାନେ ଅଛନ୍, ଆପଣମାନେ ବି ନିହାତି ଆମର୍ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍, କାଁ ଯେ ଇଟା ହଉଛେ ଜରୁରୀ ସୂଚନା ଏ, ଆପଣମାନେ ନିହାତି ଜାଣିଥିବା ଦରକାର। ଯେହେତୁ ସରକାରଟା, କେନ୍ଦ୍ର ସରକାରଟା ଅଲରେଡ଼ି ଓପନ୍ କରିଦେଇ ସାରଲେନ, ରାଜ୍ୟ ସରକାର ବି ଇନର୍ ଲାଗି ପ୍ରିମିୟମଟା ସରକାର ତରଫରୁ ବହନ କରିଦେଇ ସାରଲେନ ବୀମା ଇନ୍ସୁରାନ୍ସ କମ୍ପାନୀକେ, ତାଙ୍କର ଯେତ୍କି ଚାଷୀ ଭାଇମାନଙ୍କ ଅଲରେଡ଼ି ଏଗ୍ରିମେଣ୍ଟଟା ସବୁ ସରିଯାଇଛେ, ଟର୍ମ ଆଣ୍ଡ କଣ୍ଡିସନ୍ ଯାହାକି ଏଗ୍ରିମେଣ୍ଟ ସରିଗଲାନ। ଆର୍ ସରିଗଲା ପରେ ତାର୍ ସାଇଟ୍ଟା ଅଲରେଡ଼ି ଓପନ୍ ହେଇସାରିଛେ, ଯାହାକି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ୱେବସାଇଟ୍। ଆପଣମାନେ ଯେତେବେଲେ ବି CSC ସେଣ୍ଟରରେ ଓପନ୍ କରୁଛନ୍, ଆପଣ ନିହାତି ଖୁଲିଯିବା। ତ ଏଇ ଭିତରୁ ଦେଖନ୍, ଏବେ ଗୋଟେ ବହୁତ ବଡ଼ ଅପଡ଼େଟ୍ ଅଛେ। ଯେତେ ବି ଚାଷୀ ଭାଇମାନେ ଆପଣମାନେ ଆବେଦନ କରୁଛନ୍, ଆବେଦନ କରବା ଆଗରୁ ଆପଣ ଟିକେ ନିହାତି ସବୁ ବୁଝି ବିଚାରି କରି କରବାକେ ପଡ଼ବା। ଇ ବର୍ଷ ଯେତେ ବି CSC centre ଭାଇମାନେ ଅଛନ୍, ସେମାନକେ ବି ବହୁତ ମାତ୍ରାରେ କଡ଼ାକଡ଼ି କରାଯାଉଛେ। କାଁ ଯେ ଗଲା ଥର ଆମେ ଦେଖିଥିଲୁ ବଲାଙ୍ଗୀର ଜିଲ୍ଲାରେ ଯେତେ ବି CSC centre, ଦୁଇ ଚାରିଟା CSC centre ଭାଇମାନେ ଫ୍ରଡ଼୍ କାମ କରିଥିଲେ, ଯାର୍ ଦ୍ୱାରା କି ସେମାନକେ ବିଭିନ୍ନ ପ୍ରକାର ହଇରାଣ ହେବାକେ ପଡ଼ିଥିଲା। ଆର୍ ବହୁତ ଗୁଡ଼େ କଥା ଯାଇଥିଲା, ସେ କଥା ମୁଇଁ ନାଇଁ କହେ, ଆପଣମାନେ ନିହାତି ପୁରୁଣା ସବକେ ବୋଲେ ଜାଣିଥିବେ, 2023 ମସିହା ବଲାଙ୍ଗୀର ଜିଲ୍ଲାରେ ଯେନ୍ ଭଳିଆ ପରିସ୍ଥିତି ହେଇଥିଲା। ତ ଏଇଥର ଯେତେ ବି ଯେନ୍ କଷ୍ଟମରଟା ବି ଆପଣମାନେ କରୁଛନ୍, ଯେନ୍ CSC ଭାଇମାନେ, ତାଙ୍କର ଯେନ୍ ଚାଷୀଟା ଆପଣ ଅନଲାଇନ୍ କରବେ, ତାର୍ ଡକୁମେଣ୍ଟଟା ମାଗବେ, ଡକୁମେଣ୍ଟ ଆପଣଙ୍କ ସାମ୍ନାରେ ହିଁ ସେମାନେ ଦସ୍ତଖତ କରବେ। ବହୁତ ଗୁଡ଼େ CSC centre ଭାଇମାନେ ଥିଲେ, ଯେନ୍ମାନେ କି ସେ କଷ୍ଟମର ନାଇଁ ଆଇଲା ବେଲେ ଘୋଷଣା ନାମାଙ୍କନ ପତ୍ରରେ ସେମାନେ ନିଜେ ବି ଦସ୍ତଖତ କରି କରି ବି ଅନଲାଇନ୍ କରିଦେଉଥିଲେ। ଇ ଭଳିଆ ଭୁଲରେ ବି ଆପଣମାନେ ଇ କାମ ନାଇଁ କରବେ। ଯାହା ବି ହେବା, କଷ୍ଟମରକେ ଡାକବେ, ତାର୍ ଅରିଜିନାଲ ଡକୁମେଣ୍ଟ ଦେଖବେ, ସବୁ ଭେରିଫାଏ କରବେ, ପ୍ରକୃତରେ ଇ ଚାଷୀଟା ଯୋଗ୍ୟ କି ନାଇଁ ସେ, ତାର୍ ପ୍ରକୃତରେ ଇ ଜମିଟା ତାର୍ ନାଁରେ ଅଛେ କି ନାଇଁ ନା, ଆପଣ ଅନଲାଇନରେ ସବୁ ଚେକ୍ କରବେ, ସବୁ ଭେରିଫାଏ କରବେ, ତାପରେ ଯାଇକରି ଆପଣମାନେ ଅନଲାଇନ୍ କରବେ। ଆଉ ଗୋଟେ ରହେଲା ଇ ଯେନ୍ ଭାଗ ଚାଷୀ, ଭାଗ ଚାଷୀର ମୁଇଁ ଦେଖେଇ ଦଉଛେ ଆପଣଙ୍କ ଫର୍ମରଟା। ସ୍କ୍ରିନ୍ର ସାମ୍ନାରେ ଭାଗ ଚାଷୀର ଫର୍ମଟା ମୁଇଁ ଆପଣକେ ଦେଖଉଛେ, କିଛି ପରିବର୍ତ୍ତନ ହେବାକେ ଯାଉଛେ। ଆଉ ଏଇ ଭାଗ ଚାଷୀର ଫର୍ମ ବିଷୟରେ ଦେଖନ୍, ଆମେ ଆଗରୁ ବିଭିନ୍ନ ପ୍ରକାର ବିଷୟରେ ଆଗରୁ ଆମେ ଭିଡ଼ିଓ ବନେଇଥିଲୁ, ଯାହାକି ଗଲା ବର୍ଷ। ଆର୍ ମୁଇଁ ଏଥର ଏଇ ବର୍ଷ ଯାହାକି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ବିଷୟରେ ମୁଇଁ କାହିଁକି ଆଜି ଭିଡ଼ିଓ ନାଇଁ ବନଉତି, ଆପଣମାନେ ନିହାତି ଜାଣିଥିବେ। ତ ପହଲା ଯେକୌଣସି ଆପଣ ଭାଗ ଚାଷୀର କରୁଛନ୍ ବୋଇଲେ ନିହାତି ତାଙ୍କର ସିଗ୍ନେଚରଟା ଆପଣମାନେ ଗୋଟେ ଫାଇଲ୍ ଡାଏରୀଟେ ଆପଣକେ ମେନସନ୍ କରା ପଡ଼ବା। ପ୍ରକୃତରେ ଦୁଇ ଜଣ ଚାଷୀକେ ଆପଣଙ୍କର ସାମ୍ନାରେ ଆନବା ପଡ଼ବା। ଗୋଟେ ହେଲା ପହଲା ଯେନ୍ ଚାଷୀ ନାଁରେ ଜମି ଅଛେ ଆଉ ଯେନ୍ ଚାଷୀଟା ଆବେଦନ କରବା ଲାଗି ଚାହୁଁଛେ, ଦୁଇ ଜଣ ଚାଷୀକେ ଆପଣକେ ନିହାତି ଗୋଟେ ତାଙ୍କର ଫଟୋ ଗୋଟେ ଘିଚିକରି ଆପଣ ମୋବାଇଲରେ ରଖବାକେ ପଡ଼ବା, ଗୋଟେ ମେନସନ୍। ଇଟା ଗଭର୍ନମେଣ୍ଟ ଡିକ୍ଲେୟାର ନାଇଁ କରବା, ମୁଇଁ ଆପଣକେ କହୁଛେ। କାଏଁଥି ଲାଗି ନା ଗଲା ଥର ବହୁତ ଥର ଆପଣମାନେ ହଇରାଣ ହେବାକେ ପଡ଼ିଥିଲା, ଯେନ୍ଟାକି ଆମର CSC centre ଭାଇମାନେ ହଇରାଣ ହେଇଥିଲେ। ତ ଯାହା ବି ତାଙ୍କର ଡକୁମେଣ୍ଟ, ଇ ଯେନ୍ ଆପଣଙ୍କର ଆପ୍ଲିକେସନ୍ ଫର୍ମଟା ରହୁଛେ, ଯେନ୍ଟାକି ସ୍ୱାକ୍ଷର ରହୁଛେ, ଇନେ କାଁ କହୁଥିଲେ ଗୋଟେ ଗୋଟେ CSC ଭାଇମାନେ, ସବୁ CSC ଭାଇମାନେ ସମାନ ନା, ବହୁତ ଗୁଡ଼େ CSC ଭାଇମାନେ ବଢ଼ିଆ କାମ କରସନ୍। ତ ଜଣେ ଜଣେ ଲୋକ୍ ଇନେ ନିଜେ ବି ଦସ୍ତଖତ କରି କରି ବି କରିଦଉଥିଲେ। ତ ଏଇ ଜାଗାରେ ଆପଣ କାଣା କରିବେ, ପ୍ରକୃତରେ ଆପଣଙ୍କର ସାମ୍ନାରେ ଯେନ୍ ଜମିର ମାଲିକ, ସେ ଏଇ ଜାଗାରେ ଆପଣଙ୍କର ସାମ୍ନାରେ ଦସ୍ତଖତ କରାବେ। ଆର୍ ଯିଏ ଆବେଦନ କରୁଛେ, ତାର୍ ଦସ୍ତଖତ ବି ଆପଣମାନେ ଆପଣଙ୍କର ସାମ୍ନାରେ ହିଁ କରାବେ। ଆର୍ ସବୁବେଲେ ଆପଣମାନେ ରେଜିଷ୍ଟରଟା ମେଣ୍ଟେନାନ୍ସ କରିନେବେ। ଆର୍ ପ୍ରକୃତରେ ସେ ଚାଷୀକେ ପଚରାବେ, ପ୍ରକୃତରେ କେନ୍ କେନ୍ ଜମିଟା ସେ ଚାଷୀ ଭାଗ ଚାଷୀ ହିସାବରେ କରୁଛେ। ଆପଣ କହେବା ଜଣେ, ମୁଇଁ ମନେ କରାଯାଉ, ମୁଇଁ ଜଣେ ଗୁଟେ ଅଲଗା ଲୋକର ଜମିକେ ଆନବି ଆର୍ ଆପଣ ପାଖେ CSC centre ଯିବି, ଆଜ୍ଞା ମୋର୍ ଇ ଅନଲାଇନ୍ କରିଦିଅ, ଭାଗ ଚାଷୀ ହିସାବେ ମୁଁ ଫର୍ମ ସବୁ ଦସ୍ତଖତ କରିକରି ଆନିଛେଁ ବୋଲିକରି, କିନ୍ତୁ ସେ ଜାଗାରେ ଆପଣମାନେ ଅନଲାଇନ୍ କରିଦେବେ। ଅନଲାଇନ୍ କରିଦେଇ ସାରିଲା ପରେ ସେ ଚାଷୀ କାଁ କରବା ନା ଆପଣଙ୍କ ନାଁରେ ଉଲ୍ଟିଆ ଅଲଗା ଜାଗାରେ ଦଫା ଲଗେଇଦେବା। କେନ୍ତା ବୋଇଲେ ମୁଇଁ ତ ଇଟା ସେ ଭାଗ ଚାଷ ହିସାବରେ ମୁଇଁ ତାକେ ନେଇ କହିଥି, ଇ ପ୍ଲଟ୍ ମୋର୍ ନେଇ କହିଥି, ମୋର୍ ବିନା ପରମିସନ୍ରେ ସେ କେନ୍ତା କରି ଅନଲାଇନ୍ କଲା ବୋଲି ଆପଣଙ୍କ ନାଁରେ ଗୋଟେ କମ୍ପ୍ଲେନ୍ କରବା। ସେ ବେଲିକେ ଆପଣକେ ବହୁତ ହଇରାଣ ହେବାକେ ପଡ଼ବା। ତ ସେଥିଲାଗି ଯେତେ ବି CSC centre ଭାଇମାନେ ଅଛନ୍, ଯେନ୍ ଚାଷୀ ଭାଇମାନେ ବି ଅଛନ୍, ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣ ଯାହାକେ ବି ଭାଗ ଚାଷୀ ହିସାବରେ କରବା ଲାଗି ଚାହୁଁଛନ୍, ସମସ୍ତେ ଦୁଇ ଜଣ ଆପଣଙ୍କ ସାମ୍ନାରେ CSC ସେଣ୍ଟରରେ ରହିବେ ଆର୍ ତାଙ୍କର ସାମ୍ନାରେ ହିଁ ଦସ୍ତଖତ କରି କରି ଆପଣମାନେ ଯାହାକେ ଅନଲାଇନ୍ କରବେ। କାଁ ଯେ ହେଲେ CSC centre ବି ହଇରାଣ ହେବା, ପ୍ଲସ୍ ଯେନ୍ ଚାଷୀ ଆବେଦନ କରିଥିଲା ସେ ବି ହଇରାଣ ହେବା। ତ ସେଥିଲାଗି ଆପଣକେ ମୁଇଁ ସଚେତନ କରବା ଲାଗି ଭିଡ଼ିଓଟା ମୁଇଁ ଆପଣଙ୍କ ଲାଗି ନେଇ ଆସିଥିଲି। ଆଉ ଦେଖନ୍, ଇ ଯେନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଅନଲାଇନ୍ ତ ଷ୍ଟାର୍ଟ ହେଇସାରିଛେ, କିନ୍ତୁ ପ୍ରପରଲି ଅନଲାଇନ୍ଟା କାମ ନାଇଁ କରବା। ଆର୍ ଦେଖନ୍, କିଛି ପରିବର୍ତ୍ତନ ହେବାକେ ଯାଉଛେ। ଆର୍ ଇଥର ଯେନ୍ଟାକି ବିଜେପି ସରକାର ଆସିଛେ, ଆଉ ବହୁତ ପ୍ରକାର ଆପଣଙ୍କର ଆମର ପୋର୍ଟାଲରେ ବି ବହୁତ ପ୍ରକାର ବଦଳି ସାରିଛେ ଅଲରେଡ଼ି, କେତେଟା ଜାଗା ଚେଞ୍ଜ ବି ହେଇସାରିଛେ। ଯେନ୍ଟାକି ଇରିଗେସନ୍ ଏରିଆ କେନ୍ଟା ରହୁଛେ, ଆପଣଙ୍କର ଜମିରେ କେନ୍ ଏରିଆରେ ଜଳସେଚନ ରହୁଛେ, କେନ୍ ଏରିଆରେ ଆପଣଙ୍କର ବର୍ଷା ଦ୍ୱାରା ଚାଷ୍ ହଉଛେ, ସେ ସବୁଟା ଆପଣକେ ଦେବାକେ ପଡ଼ବା, ଯେନ୍ଟାକି ଆପଣ ଡିଟେଲଟା। ତ ସେଥିର୍ଲାଗି ଆପଣମାନେ CSC centre ଯେତେ ବି ଭାଇମାନେ ଅଛନ୍, ସମସ୍ତେ ପୁରା ସଠିକ୍ ଯାଞ୍ଚ କରନ୍। ଯାଞ୍ଚ କରଲା ପରେ ଏଖା ଆପଣ ଅନଲାଇନ୍ କରନ୍, ଯାହାକି 15 ତାରିଖ ପରେ ସବୁ ଅନଲାଇନ୍ କରବାର୍ ଲାଗି ସମସ୍ତଙ୍କୁ ଅନୁରୋଧ କରାଯାଉଛେ। ଆଉ ଏବେ ଯେନ୍ମାନେ ଆପଣମାନେ ମନ ଇଚ୍ଛା ଅଲରେଡ଼ି ତ ସାଇଟ୍ ତ ଖୁଲ୍ଲାନ ବୋଲିକି ଆପଣ ନିଜେ ଅନଲାଇନ୍ କରିଦେବେ, କରିଦେଲା ବେଲକେ ଆପଣଙ୍କର ଯେନ୍ CSCର ଯେନ୍ ଡିଷ୍ଟ୍ରିବ୍ୟୁଟର ଆଜ୍ଞା ରହୁଛନ୍, ସେ ଆଜ୍ଞା ଆପଣଙ୍କର କଥାକେ ନାଇଁ ଶୁନି ପାରନ୍ ପଛକେ। କାଁ ଯେ ଦେଖନ୍, ଯେତେବେଲେ 15 ତାରିଖରେ ଆପଣଙ୍କର ଯେନ୍ ଡିଷ୍ଟ୍ରିବ୍ୟୁଟର ଅଛନ୍, ଆପଣଙ୍କର ଜିଲ୍ଲାର ଯେନ୍ ଡିଷ୍ଟ୍ରିବ୍ୟୁଟର ଆଜ୍ଞା ଅଛନ୍, ତାଙ୍କର ପରମିସନ୍ ନେଲା ପରେ ହିଁ ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାଟା ଅନଲାଇନ୍ କରବେ, ନାଇଁ ହେଲେ ଆପଣମାନେ ଅନଲାଇନ୍ ନାଇଁ କରବେ। ଇ କଥା ଗୁଟେ ବି ମନେ ରଖିଥନ୍, ଯେତ୍କି ବି CSC centre ଭାଇମାନେ ଅଛନ୍ ଆର୍ ଯେନ୍ ଚାଷୀ ଭାଇମାନେ ଅଛନ୍, ନିହାତି ଆପଣମାନେ ଜାଣବା ଦରକାର ଏ। ପହଲା କଥା ହେଲା, ଆପଣ 15 ତାରିଖରୁ ଆପଣମାନେ ଅନଲାଇନ୍ଟା ଷ୍ଟାର୍ଟ କରବେ। ଅନଲାଇନ୍ ତ ସାଇଟ୍ ଖୁଲିଛେ, କିଛି କଥା ନାଇଁ ସେ, କିନ୍ତୁ ଆପଣଙ୍କର ଯେନ୍ ଡିଷ୍ଟ୍ରିବ୍ୟୁଟର ଅଛେ ଆଜ୍ଞା, ଆପଣ ଯାର୍ ପାଖୁ CSC ID ଆଣିଛନ୍, ତାଙ୍କର ପରମିସନ୍ ପାଇଲା ପରେ ହିଁ ଆପଣମାନେ ନିହାତି ଭାବରେ ଅନଲାଇନ୍ କରବେ। କାଁ ଯେ ଇଥର କିଛି ବଦଲାବ ହେବାକେ ଯାଉଛେ। ବଦଲାବ ବୋଇଲେ କେନ୍ଟା କି ଯେନ୍ ଘୋଷଣା ନାମାଙ୍କନ ପତ୍ର କିଛି ଚେଞ୍ଜ ହେବା ବୋଇଲେ କୁହାଯାଉଛେ। ତ ସେଥିର୍ଲାଗି ଆପଣଙ୍କୁ 15 ତାରିଖ ପତେ ଅପେକ୍ଷା କରବାକେ ପଡ଼ବା ଆଜ୍ଞା। ଯେତେବେଲେ ଆମର ପ୍ରଧାନମନ୍ତ୍ରୀ ଫସଲ ବୀମାର ପ୍ରପରଲି ୱାର୍କ କରବା, ପୁରା ସବୁ ଠିକ୍ଠାକ୍ ରେଡ଼ି ହେଇଯିବା, ସେ ଟାଇମ୍ରେ ଗୋଟେ ମୁଇଁ ଭିଡ଼ିଓ ନେଇକରି ଆସ୍ବି, ଯେନ୍ ଭିଡ଼ିଓରେ କି ଆପଣଙ୍କୁ A to Z ମୁଇଁ ଶିଖାବି, ଯେନ୍ଟାକି ଆପଣ ନିଜର ମୋବାଇଲରେ ବି କରିପାରବେ କିମ୍ବା CSC ID ଅଛେ ବୋଇଲେ ବି CSC IDରେ ବି ଆପଣ ଆବେଦନ କରିପାରବେ। ସେ ଭିଡ଼ିଓ ବି ମୁଇଁ ଆପଣକେ ନିହାତି ଗୋଟେ ପ୍ରପରଲି ଭିଡ଼ିଓ ଦେଶୀ ତରିକାରେ ଆପଣକେ ଶିଖାବି। ସେଥିଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍। ଯାହା ବି ବୀମା ଇନ୍ସୁରାନ୍ସର ଅପଡ଼େଟ୍ ଆସ୍ବା, ଆପଣମାନେ ସଠିକ୍ ସୂଚନା ଆମର ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ। ଭିଡ଼ିଓଟା କେନ୍ତା ଲାଗଲା, ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଟିକେ ହସି କରି ଜଣାଲେ ମକେ ବି ଟିକେ ଉତ୍ସାହ ଲାଗତା।